ଏଟା ପରେ ଲିଆ ବଡ଼ି ପକାବେ ପରେ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି କେଁ ବାର? ଶୁକ୍ରବାର। ତ ଆଜି ହେଇଗଲାନ ଶୁକ୍ରବାର, ଆଉ ଇହାଦେ ପୁରାପୁରି ବିହା ବୁହି ସବୁ ସରଲା। ଆଉ କାଲି ହେଟା ମୋ କାକାର ଝିଅର ପିନ୍ଧାନି ଘର ଯାଇଥିଲୁ, କାଲି ରାତି ଫିରିଛୁଁ 10 ବଜେ। ଆଉ ପୁରା କାଲି ପୁରା ଏତେ ହଇରାଣ, ଟାୟାର୍ଡ ଲାଗିଗଲା ପୁରା। ଇନୁ ସେ ବରଗଡ଼ ହେନୁ ପୁରା ଦିନ ଯାକର ଛୁଆ ପିଲାରେ ଘାଣ୍ଟି ହେଇକରି ନିକେ କାଲିକେ ତ ମୁଇଁ ଭଲସେ ଭିଡ଼ିଓ ବି ବନେଇ ନି ପାରଲି, ରିସାର ଲାଗି ଏତେ ଉତ୍ପାତ ହେଇଛେ ଭଗବାନ ଯେ ନିକେ। ଆଉ ଏଇଟା ମାନେ ସବୁ ଲାଗିଛେ ତାଲି ନି ଛାଡ଼ବାର୍, କାଲି ଯେତେ ବି ମେକଅପ୍ ହେଇଥିଲୁ ଆଉ ଭଲ୍ ଲାଗଲା ଆଉ ସରିଗଲା ଟେନସନ୍ରେ। ଆର୍ ବିହା ଘର୍ ଯିବାର୍ ଲାଗି ବି ଆର୍ ଇଣ୍ଟରେଷ୍ଟ ନି ଲାଗ୍ବାର୍, ଯେନ୍ ହଇରାଣ ଆମେ ହେଇଛୁଁ। ଏଇଟା 6-7 ଦିନ ହେଇଗଲାନ ଖାଲି ବିହାଘର, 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 ପୁରା ବିରକ୍ତ ହେଇଗଲୁନ। ଆଉ ଏଇଟା ଝୁନି ଆଉ ଆଦ୍ୟା ଇନକେ ଆସଲେ କାଲି ରାତି। ତ କାଲି ରାତି ତ ହେଟା ଶୁଇ ପଡ଼ଲୁ ଟାୟାର୍ଡ ହେଇକରି, ଆର୍ ଭିଡ଼ିଓ ଆର୍ କାଣା ବନାତି। ତ ଇହାଦେ ଏଇଟା ବାଜଲାନ 9 ଆଉ ଚାଲିଛେ ସବୁ। ଆଉ ମୁଇଁ ଗାଧବାନି ତାଲି ଏଇଟା ବସିକରି ଝୁନି ସାଙ୍ଗେ କଥାବାର୍ତ୍ତା ଚାଲିଛେ ଆମର୍। ଆଉ ଯାଉଛୁଁ ଗାଧି ଗୁଧା କରି, ପୂଜା ତ ଆଜି ମୋର୍ କରବାର୍ ନାଇନ। ରିସା ଶୁଇଛେ ତାଲି, ଇଶାର ଏକ୍ଜାମ୍ ଷ୍ଟାର୍ଟ ହେଇଗଲାନ, ଆଜି 1 ତାରିଖ, ମାର୍ଚ୍ଚ 1। ତ ଇଶା ଯାଇଛେ, ତାର ଏକ୍ଜାମ୍ ଦେଇ ଯାଇଛେ ସକାଲୁ। ରିସା ଶୁଇଛେ ତାଲି, ଆଦିଆ ଉଠଲାନ। ତ ଚାଲୁନ୍ ଫିର୍ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ସବସ୍କ୍ରାଇବ୍ କରିଦେବେ। ମୁଇଁ ଯାଉଛେଁ ଗାଧି ଗୁଧା କରି ରେଡ଼ି ହେସି, 9 ବାଜିଗଲାନ। ମାମା ରେ, ଆ ଇଆଡ଼େ। ହାଏ କରିଦେ। ହାଏ। ଆଉ ସବୁ ଭରାଭରି କରୁଛେ, ଏଟା ମିଠା ସିଠା କାଲି ଦେଇଥିଲେ କାକା ଘରେ। ହେଟା ପ୍ଲାନେଟ୍ର ହୋ, ବରଗଡ଼ର ପ୍ଲାନେଟ୍। ନାଇଁ ରେ ନାଇଁ, ଇଟା ହେ ଘରଟା, ରାନୀ ଘର ଦୁକାନର ତାକର ବେଗ୍ ଇଟା। ହେଟା ଦେଇଥିଲେ, ହେଟା ଦେଇଥିଲେ ତାକର। ତ ଏଇଟା ନିକେ, ଏଇଟା କାଲି ଯେନ୍ ପିନ୍ଧାନିର ସବୁ ସାମାନ ପତର ଆନଲାଟା ଏଇଟା ତଲେ ନିକେ ଦେଇଦେମି ଯାଉଛେଁ। ଆଉ ଏଇଟା ଆମ ଘରେ ଯେନ୍ ମାଉସୀ ଅଛନ୍, ତାକର୍ ଲାଗି ବାଢ଼ି ଦେଇଛେଁ। ଆଉ ଏଇଟା ତଲର୍ ଲାଗି। ତ ଏଇଟା, ଏଇ, ଏଇ, ଅଟକୁଛି ମାର। ଗାଧି ଗୁଧା କରି ରାନ୍ଧବାର୍ ଲାଗି ତଲକେ ପଲେଇ ଆସଲିନ। ତାର୍ ଆଗରୁ ଏଇଟା ଦେଖୁନ୍, ମା କାଟୁଥିଲେ କଖାର୍, ଲିଆ ବଡ଼ି ପକାବେ, ତ ସେଟା ଟିକେ ମୁଇଁ ଏଟା କାଟି ଲାଗୁଛେଁ। ଆଉ ଗୁରଦୁର ଏଟା ଅଛେ, ଆଉ ନିକେ ଏଟା ଲିଆ ବଡ଼ି ପକା ହେବା, ଏଇ କଖାର୍ ପାଏନ୍ କେ କୁହି କରି ପରେ ସେଟା କେନ୍ତା କରି ପକାସନ୍ ଯେ। ଏଟା ପରେ ଲିଆ ବଡ଼ି ପକାବେ ପରେ। ଏ ପାଏନ୍ କେ କୁହେଇ କରି, ହେତେ ପରେ ଲିଆ ଦେଇକରି ଲିଆ ବଡ଼ି ପକାବେ। ହେଟା ଧୁଇ କରି କେଁଥି। ଆଜି ରନ୍ଧା ବଢ଼ା ଦେଖୁନ୍, ଏଇଟା ନିକେ ରାଜକଡ଼ା ଶାଗ୍, ମୋର୍ ବହୁତ ଫେଭରାଇଟ୍ ହେ। ଖରା ମାସେ ଯେନ୍ ମିଲସି, ମସ୍ତ ଲାଗ୍ସି। ବଡ଼ି ଉଇଲ୍ ଦେଇକି ରାନ୍ଧିଛେଁ, ଦାଏଲ୍ ଆଉ ପାତଲଘଣ୍ଟା ଖଟା। ଆଜି ପୁରାପୁରି ସିମ୍ପଲ୍ ଖାନା ଖାଇମୁ। ଏତ୍କି ଦିନ ଟେ ନିକେ ଖାଇ ଖାଇ କରି ପୁରା ଅଥା ଲାଗି ଯାଉଛେ। ଆଉ ଆଦ୍ୟା ଆସିଛେ ତ ଆଜି ଶୁକ୍ରବାର, ଚିକେନ୍ ବି ଅନା ହେବା। ତ ଏଇଟା ସେମି ତରକାରୀ ରାନ୍ଧବାର୍ ଅଛେ ଖାଲି ବାକି, ତାର ଉପରକେ ଗଲେ ଚିକେନ୍ ରାନ୍ଧମି। ତଲର୍ ରନ୍ଧା ବଢ଼ା ସରଲା, ତ ଇଆଡ଼େ ଇହାଦେ ଚିକେନ୍ ଇଟା ଆଦ୍ୟା, ଆୟୁଷ, ଇଶାର ଲାଗି। ଝୁନି ତ ମାଛ ମାଂସ ଖାଏନି। ତ ଚିକେନ୍ ଆଉ ଇଆଡ଼େ ଏଇଟା ଚିକେନ୍ ଭଜା, ସ୍ପେଶାଲ୍ ଡିଶ୍ ଏଇଟା। ଅଣ୍ଡା ଭାଜବା, କେତେଟା ଅଣ୍ଡା ରହଲା? ହଏ, ରିସ୍ମି ହେଲେ କାଣା ହେବା? ଇଂଲିଶ ଭଲ୍ କରିଥିବା। ଦିଦିଟା କେନ୍ଟା? ଫୋନ୍ କରବା, ଏଟା ନାଇଁ କରବା। ମୁଇଁ ଖବର ଦେମି। No chicken and no interest chicken. ଆଉ କାଣା, ମଟନ୍ ଇଣ୍ଟରେଷ୍ଟ? ମଟନ୍। ତୁମର ସେଦିନ ମଟନ୍ ବି ଥିଲା ତାଲି। ହଁ। ସେଦିନ ଯେନ୍ ଥିଲା ଯେନ୍। କିଏ ଖାଇଛେ ଏଟା ଆରୁ? କେନ୍ତା ହେଇଥିବା କି? ଏଇଟା ଦେଇଦେବ ନା। ଏତେ ଦିନ ଓଟା କାଣା ଖାଇବ? କୁକୁର ମାନକୁ ଦେଲେ ହେବା। ଆଉ ଶିବରାତ୍ରି ଡାକବା ଲାଗି ଟିଟଲାଗଡ଼ ଆମକୁ ନି ଡାକୁ କେଁ? ନା, ଇନଭର୍ଟର କାର୍ଡ ନି ବନବାର ତା। କାର୍ଡ ବି ବନାବୁ। ମୁଇଁ ତ ପେପର କେନ ଆନିଛେଁ। ଏ, କେତେ କେତେ ମାର୍କ ଆନଲୁ କହ ତ ଟିକେ। ଆଜି ତାର ରିଜଲ୍ଟ ସୋମବାର ଦିନ ଡିକ୍ଲେୟାର କରିବେ। ସୋମବାର ବେଲେ 4 ତାରିଖ। ଏକ୍ଜାମରେ ହିଁ ଥାଇ ଗୁଟେ ଦିନ ଚାରିଟା ଏକ୍ଜାମ ଦେଇଛେ। ତାର ସ୍କୁଲ ଥି ନାଇଁ ବଏଲା କ୍ଲାସ ଟିଚର, ଫେର୍ ଯାର ସବଜେକ୍ଟ ତାହାକେ ଡାକି ଗଲା। ସେ ଏକ୍ଜାମ ଦେବାର୍ ଲାଗି ତଲୁ ପଳେଇ ଯାଇଥିଲା। ଏ ଗା, ସବୁ କଲା ହେଇଯାଇଛି, କେବେ ଯିବା ରେ ଭଲ୍ ଦିଶବା ମୁହଁ? ନଡ଼ିଆ ତେଲ। ଏଟା ଟିକେ ବଡ଼ କ୍ଲାସ କେ ଆଇଲା ପରେ ସବୁ ତେଲ ଟିକେ ଛାଡ଼ିଯିବା। କରି ଛାଡ଼ିଯିବା। କହେଲା। ମୁଇଁ ରିଆଲିଟି କହୁଛେଁ। ତୁ ରିଆଲିଟି ନି କହନା ଆରୁ। ଆଦ୍ୟା ମାମା ସବୁବେଲେ ପୁରା ଟପର ସ୍କୁଲ ନା ବେଟା? ଏନ୍ତା ଆମେ ବି ଥିଲୁ ଛୁଆବେଲେ। କାନ୍ଦଲେ ନାଇଁ ମିଲେ, କାନ୍ଦଲେ ନାଇଁ ମିଲେ। ଆଉ ଇଟା ନିକେ ଆଦ୍ୟା ଆଉ ଇଶା କରି ପିଜ୍ଜା ମଗେଇଛନ୍, ପିଜ୍ଜା ଆଉ ବର୍ଗର। ଇହାଦେ ଇଟା 4 ବାଜିଲାନ, ଝୁନି ଇହାଦେ ପଲାବାନ ଯେହେତୁ ହେଟା ନେଇ ଆସୁଛନ୍। ବେଲେ ହେଟା ନିକେ ରିଶା କାନ୍ଦୁଛେ ମତେ ନି ଦେବାର୍ ବୋଲିକିରି। ଆରୁ ଟିକେ ଖାଇଲା ଯେ ନିକେ ରାଗ୍ କଲା, ବହୁତ୍ ରାଗ୍ କଲା ଯେନ୍ତା ନିକେ ହେଟା ପାଏନ୍ ପିଇଲା ଆଉ ନିକେ ହେଟା ଫେର୍ ଘେ ହେଟା ମାଗୁଛେ। ପୁରା ଆଖିର୍ ପାଏନ୍ ବାହାରି ଯାଉଥିବା, ତଥାପି ବି ନିକେ ଖାବାରଟା ଛାଡ଼ିନି, ଆର୍ ଫେର୍ ଘେ ଖାଉଥିବା ହେନ୍ତା। ଆଉ ଇଟା ଏମାନେ ଯିବାର୍ ଲାଗି ବି ବାହାରଲେନ। ଏଟା ସେ ପର୍ସ ଦୁଟା ଖୋଜୁଥିଲେ ଯେ ନି ପାଇଲେ। କେନେ ରଖିଛେ ଦେଖିଛୁ କେନ ମାମା? ସେ ମାଇଁ ଯେନ୍ ଆନି ଦେଇଥିଲାଟା। ଗ୍ରୀନଟା ଗୁଟେ ଅଛେ ରେଡ୍ କଲର୍‌ର। କେନେ ଗୁଟେ ଭରିଥିଲି ହେଟା, ମନିକେ ଗୁଟେ ଦେମି ବୋଲୁଥିଲି। ଲୁକେଇ କାଣା ଦେମି, ରଖି ତ ଥିଲି ଆରୁ ଘରେ କେନେ ଲୁକାମି। ଆଉ ଜୁନି ଘରେ ଇହାଦେ ଯିବାର୍ ଲାଗି ବାହାରଲେନ ଇଟା, ଆଉ ଜିତୁ ଆସଲେନ ନେଇ। ଚଲୋ। ବାଏ। ବାଏ। ବାଏ କହୁଛେ ତୋ ଝି। ଭୁଜି ଖାଇ। ଆଉ ଇଟା ନିକେ ଜିତୁ ଆନି ଦେଇଛନ୍ ଇଟା କଲାକାନ୍ଦ ଆଉ ନିକେ ଚନ୍ଦ୍ରକାନ୍ତି। ଆଉ ଟିଟଲାଗଡ଼ ବହୁତ ଟେଷ୍ଟି ମିଠା ମିଲସି ସତେ। ଆଉ ବଲାଙ୍ଗୀରରେ ବି ଏତ୍କି ଭଲ୍ ଜିନିଷ୍ ନି ମିଲେ। ଆଉ ହେନର୍ ସେ ଜୟନ୍ତୀ ହୋଟେଲର ନିକେ ସବୁ ମିଠା ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ତ ଯେବେ ବି ଆଏସନ୍ ଟିକେ ଆନି ଦେସନ୍। ଆଉ ହେଟା ଆଲୁ ଚିପ୍ସ କାଣା କାଣା ଛୁଆମାନଙ୍କର୍ ଲାଗି ଆନିଥିଲେ। ଆଉ ମିଠା ତ ମୁଇଁ ଖାଇବାର୍ ବି ନି, ଖାଲି ଦେଖିକରି ଖାଲି ପୁରା ଖାଇବାକେ ମନ୍ ଲାଗି ଯାଉଥିଲା। ବାକି ମୁଇଁ ଇହାଦେ ମିଠାରୁ ପୁରା ଦୂର୍ ଅଛେଁ। ଆଉ ପୁରାପୁରି ଇହାଦେ ନିକେ ଷ୍ଟ୍ରିକ୍ଟ ଡାଏଟିଂ, ଆଉ କିଛି ମିଠା ମୁଠି ତେଲିଆ ଜିନିଷ୍ କିଛି ବି ନି ଖାଇବାର୍। ଆଉ ଇଟା ନିକେ ତା ଟିଉସନ୍ ସାର୍‌କେ ଦେବାର୍ ଲାଗି ହେଟା ବାଢ଼ିଛେଁ। ଆଉ ତଲେ ତିନିଟା ଦେଇଦେମି, ଆଉ ତାଙ୍କର୍ ଲାଗି ଦୁଇଟା ରଖିଦେମି। କେନ୍ତା କାଲି କହୁଛେ ପଚରା ତ? ଆଉ ଇଟା ଅମିତ ଆଜି ପଲାବାନ, ପିନ୍ଧାନି ଲାଗି ଆସିଥିଲା। ଆଉ ଇଟା ଘରକେ ଟିକେ ତାର୍ ଭାଞ୍ଜି ମାନଙ୍କୁ ଦେଖି ଆସିଛେ। ତାପରେ ଇଟା ଯାଉଛେ ନ ଦେଖୁନ୍। ତ ଦେଖୁନ୍, ଝୁନି ତ ଆଜି ପଲାଲା, ଆଉ ଏତ୍କି ଦିନ ବିହାଘର ବରପଣରେ ଯେନ୍ ଶାଢ଼ୀ ପଟା ବାହାରେ ସବୁ ଯେନ୍ ଅସ୍କଟ୍ ହେଇକରି ପଡ଼ିଥିଲା, ସବୁ ମୁଇଁ ଚଉତିକି ରଖଲିନ। ଆଉ ଇ ବକ୍ସ ମାନଙ୍କୁ ମୁଇଁ ଭରିକରି ପୁରାପୁରି ପେକ୍ ରଖିଦେଇଥିଲି, ଯେ ନିକେ ପୁରା ଏମର୍ଜେନ୍ସି ଟାଇମ୍‌ରେ ନିକେ ଶାଢ଼ୀ ସୋର୍ ଏକା ନି ପଡ଼େ। ଇଠି ଇ ତିନିଟା ବକ୍ସ ଯେନ୍ ଦେଖୁଛନ୍, ହେଥିରେ ଯେନ୍ ଶାଢ଼ୀ ମୁଇଁ ୟୁଜ୍ ଏକା ନି କରବାର୍, ଆଘର୍ ଶାଢ଼ୀ ମାନେ ଯେନ୍ ବ୍ଲାଉଜ୍ ମାନେ ସାନ୍ ସାନ୍ ହେଇଗଲାଟା, ସେଟା ସବୁ ରଖିଛେଁ। ଆଉ ଇଟା ମାନେ ସବୁ ଏଭର୍ ଶାଢ଼ୀ ମାନେ ଯେନ୍ଟା କି ସବୁ ଡ୍ରେ ୱାଶ୍ କରିକରି ରଖା ହେଇଛେ ଯେନ୍ଟା ବି। ଆଉ ଇଟା ମୋର୍ ପର୍ସ ଷ୍ଟାଣ୍ଡ, ସବୁ ବୋଇଲେ ଶାଢ଼ୀ ହେନ୍ତା ପାଞ୍ଚ ସାତଟା ବାହାରେ ରଖିଦେଇଛେଁ। ଆଉ ଇଟା ବି ତଲେ ବି ପାଟ ମାନଙ୍କୁ ସବୁ ଗୁଟେ ବକ୍ସରେ ଭରିଦେଲି। ଇହାଦେ ତ କିଛି ବିହା ବରପନ ଆଉ ନିନ, ତ ଇହାଦେ ଆଉ ନାଇଁ ପିନ୍ଧେନ। ଆଉ ଇଟା ନିକେ ତାପରେ ଇଟା ସବୁ ସଫା ସୁତର ସବୁ କରୁଛେଁ। ଆଉ ସବୁ ଯାହା ଯାହା ଶାଢ଼ୀ ବାହାରେ ପଡ଼ିଥିଲା, ପାଟ ମାନେ ହଉ, ଯାହା ବି ହଉ, ସାମାନ ପତର ସବୁ ନିକେ ସବୁ ରେଡ଼ି କରି କରି ଚଉତି ଚଉତିକି ରଖିଦେଲିନ ଇଟା। ଆଉ ଇଟା ଦେଖୁନ୍, ସବୁ ସାମାନ ରଖିଦେଲିନ। ଆଉ ଇ ବ୍ଲାକ୍ କଲର୍ ଶାଢ଼ୀକେ ବହୁତ ଲୋକ୍ ପସନ୍ଦ କରୁଛନ୍। ଆଉ ଗୁଟେ ବ୍ଲୁ ଶାଢ଼ୀ ବି ହେଟା ଯେନ୍ଟା ବ୍ଲାଉଜ୍ ସିଲେଇଛେଁ, ନାଇଁ ପିନ୍ଧବାର୍ ତାଲି। ଆଉ ଶାଢ଼ୀ ମାନେ ଆପଣମାନଙ୍କୁ ମୋର୍ ବହୁତ ପସନ୍ଦ ଆସୁଛେ, ସେଥିର୍ଲାଗି thank you. ଆଉ ନିକେ ମୁଇଁ ହେନ୍ତା ଅନଲାଇନ୍ ଅର୍ଡ଼ର କରସି, କେନ୍ଟା ଫ୍ଲିପକାର୍ଟରୁ ବି ଅର୍ଡ଼ର କରସି। ଆଉ ଇଟା ସବୁ ବାପା ସବୁ ସାମାନ ପତର ଆନି ଦେଇଥିଲେ, ବାପା ଘରେ ବି କାଲି ପଲାବେନ। ଆଉ ଇଟା ଦେଖୁନ୍, ସର୍ଫ, ପେଷ୍ଟ, ଇଜି, ଟମାଟୋ ସସ୍, ସାବୁନ, ଗୁଡ୍ ନାଇଟ୍ ଲିକ୍ୱିଡ଼, ଯେନ୍ଟା କି ଆମର୍ ଉପରେ ଯେନ୍ଟା ୟୁଜ୍ ହେସି, ସେଟା ମାନେ ଖାଲି ସେଟା ସେଟା ସବୁ ଆନି ଦେଇଥିଲେ। ଆଉ ବାକି ଏଇଟା ସବୁ ସାମାନ ପତର ସବୁ ଅଧା ନେଇକି ଗଡରେଜ୍ ଥି ଭରମି। ଆଉ ଇଶାର, ଇଶା ବୋଲଛେ, ରିଶାର ସବୁ ସାମାନ ପତର ବି ତଲେ ପଡ଼ିଛେ। ଘର ଦ୍ୱାର ଅବସ୍ଥା ଦେଖି ପାରୁଥିବେ କେନ୍ତା ଅବସ୍ଥା ହେଇଛେ ଯେ ସବୁ ସଂକଲିବାର ଅଛେ ଇହାଦେ। ଆଉ ସବୁ ଚନ୍ତା ଚୁନ୍ତି କରି କରି ସବୁ ସାମାନ ପତର ଏନ୍ତା କରି ଏଇଟା ସବୁ ରଖମି। ଯେହେତୁ 8:10 ହେଇଗଲାନ, ରନ୍ଧା ବଢ଼ା ଟାଇମ୍ ହେଇଗଲାନ, ତ ମୁଇଁ ଯାଉଛେଁ ରାନ୍ଧମି ବାଢ଼ମି, ତାପରେ ଫେର୍ ଘେ ରନ୍ଧା ବଢ଼ା ସରଲେ ଫେର୍ ରାତି ସବୁ କାମ୍ ଧାମ୍, ସବୁ ଘର ଦ୍ୱାର ସେଟିଂ କରମି। ଆଉ କପଡ଼ା ଲତା ବି ନିକେ ଇ ଖଟ୍ ତଲେ କିଛି ବି ନିନ, ଏନ୍ତା ଖୁରିକିନା ଦୁଇ ଚାରିଟା ପଡ଼ିଛେ, ବେଲେ ସବୁ ସଫା କରମି। ଆରୁ ସବୁ ଇ ଯେନ୍ ଯେନ୍ଟା ୟୁଜ୍ଟା ନି ସେ ବକ୍ସ ମାନେ ନିକେ ଖଟ୍ ତଲେ ନେଇକରି ଭରିଦେମି। ଚାଲ୍ ଯିମା, ଚାଲ୍। ଆଜିର ଭିଡ଼ିଓ ଇନ ରଖୁଛେଁ। କେନ୍ତା ଲାଗଲା ଯେ କମେଣ୍ଟ କରିକି ଜଣାବେ। ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ ନୂଆ ଥିବେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। Bye bye.